ତାହା ବୋଲିକରି ଲୋକମାନେ କରସନ୍ ଏଟା ପରେ। ତୁମେ ଆଉ ଦୁଃଖରେ ନାଇଁ ମନ, ଏଇଟା ତ ଆମ କପାଲେ ଲେଖା ହେଇଛି, କାଁ କରବ? ଯେ କାଁ ହେଲା ଯେ ଆମର ଚାଷ ନାଇଁ ହେବାର ଜାନିଛୁ? ପାନି କୁଲକୁଲା ହେଇଥିବା। ପାନି କୁଲକୁଲା ବି ହେଇଛେ ତ, ଦେଖୁଛୁ ତ, ବାର ବାର କେତେ ବୁଡ଼ି ପଲେଇ ଆଉଛେ, ମରି ପଲେଇ ଆଉଛେ, ସବୁଆଡ଼େ ଏଇଟା ହେଇଯାଉଛେ, ପୋକ୍ ଜୋକ୍ ଲାଗି ଯାଉଛନ୍। ସରକାର ଟିକେ ସହଯୋଗ କରତା ବେଲେ ଆମେ କେତେ ଉନ୍ନତି କରତା ନାଇଁ କହ ତ? ସତ୍ କଥା ତ, ସରକାର ପାଖେ ଯଦି କାମ କରିକି ମାନେ ବୁଝିବା। ବାବୁ, ମତେ ଛୋଟା ଭୀମ କୁରକୁରି ଘିନି ଦେ। କେତେ କୁରକୁରି ଖାଇଛୁ ରେ? ଛୋଟା ଭୀମ, ବଡ଼ ଭୀମ କୁରକୁରି ଖାଉଛନ୍ ଯେ ଧରିକିରି। ହାଁ? ଆର୍ ଇନ କେନ କୁରକୁରି ମିଲବା କହ ତ? ଖାଲି କୁରକୁରି, କୁରକୁରି ସବୁବେଲେ ହଉଛି ଯେ। ହଁ, ଘିନି କି ଦେ, ତାହେଲେ କେତେ ଜଣ ଖାଉଛ? ଯେ ଶୁନ ତ, ଆମର ଧାନ ଇ ବର୍ଷ କେନ୍ତା ଗୋ ଟିକେ କମ୍ ଆସିଛେ। ନା ଗୋ ବାପା, ସେ ମୂଷା ମାନେ ଆମର ଧାନ କେ ତାକେ ଚୁରେଇ ନଉଛନ୍। ଏଥର କାଁ କର୍ମା, ଧାନଟା କମ୍ ଆସଲା। ଦେଖୁଛୁ, ସାର୍ ଦେବା ବୋଲିକି ସାର୍ କେତନି କେତେ ଦେଲି, କେତେ ବହୁତ ଗୁଡ଼େ ସାର୍ ଦେଇଦେଲି, ଫେର୍ ବି ଧାନ ଚାଷ ମାନ୍ଦା ହେଲା। କାଁ କର୍ମା? ଗାଁଉ ଯାହା ହେଲା। ହଁ ସିନେ, ଆମେ ଯାଉଛୁ ଗୋ। ବେଶୀ ଖରାନୁ କାମ ନି କରବ। ଦିହେଁ ବାହା ନସି ଗଲେ ଆମେ ଗରିବ ଦୁଖୀ ଲୋକ୍ କେନୁ ଆମେ ହସ୍ପିଟାଲ ଯିମା? ବାବୁ, ମତେ କୁରକୁରି ଆନତେ ପଏଲା ବେଲେ। କେନ୍ତା ଉଠେନ୍ ବେଟି ଦେସି? এই ଡ୍ରାମାର ପ୍ରଥମ ଦୃଶ୍ୟ ଏତିକିରେ ଶେଷ ହେଲା। ଦ୍ୱିତୀୟ ଦୃଶ୍ୟ ଏବେ ଆରମ୍ଭ। ଏଇଟା ମାଇକ୍ ଦିଅ ବୋ। Hello, hello, hello. ମକାରୁ ମେଲାଟା ଗଛ କଟା ମାର୍କା। ଛୋଟ ଛୋଟ ଗଛ ମାନେ କାଟି କରି बोर लग गया है। आज बड़ा गछ काटेगा, छोड़ेगा नहीं साला। ମକାରୁ मेरा नाम, ଗଛ କଟା मेरा काम। ରହିଯ, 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 ରହିଯ। ମତେ କାଟିକରି ତୁମେ କାଣା ଲାଭ ପାଇବ? ମୁଇଁ ତ ବୁଢ଼ା ହେଇଗଲିନ। ମୁଇଁ ଆରୁ କେତେ ବରଷ ବାଞ୍ଚିବି? ମତେ କାଟିଲେ ତୁମେ କାଣା ପୁଣ୍ୟ ପାଇବ? ମତେ ଛାଡ଼ି ଦିଅ, ମତେ ଛାଡ଼ି ଦିଅ। ତୁଇ ବେଶୀ ବରଷ ବସିକରି କାଁ କରବୁ? ତୋତେ ଆଜି ମୁଇଁ ମାରି ଦଉଛେଁ। क्या? ମକାରୁ मेरा नाम, ଗଛ କଟା मेरा काम। ସୋର୍ କର ସେ କଥାକେ, ସୋର୍ କର ସେ କଥାକେ। ତୁମର ଅଜା କେତେ ଔଷଧ ହେଇକରି ମତେ ଆନିଥିଲା, କେଡ଼େ ଯତ୍ନେ ମତେ ଜଗେଇଥିଲା। ମତେ ଏନ୍ତା ଲାଗୁଥିଲା ସତେ ଯେନ୍ତା କି ମୁଇଁ ବି ତୁମର ପରିବାରର ଜଣେ। ହେଲେ ଯେତେବେଲେ ମୁଇଁ ବୁଢ଼ା ହେଇଗଲି, ଅଦରବା ହେଇଗଲି, ଇହାନି ମତେ ଲାଗୁଛେ ସତେ ଯେନ୍ତା କି ମୁଇଁ ତୁମର ଆଖିର୍ କୁଟା ହେଇଗଲି। ମତେ ନି ମାର, ମତେ ଛାଡ଼ି ଦିଅ। ତୁଇ ଇମୋସନାଲ କଥା କହିକରି ମତେ ବଙ୍ଗୁଆବାରକେ ଚେଷ୍ଟା ନାଇଁ କର। ମୁଇଁ ତୋତେ ଆଜି ମାରମି ହିଁ ମାରମି। सुना है, ମକାରୁ मेरा नाम, ଗଛ କଟା मेरा काम। ସୋର୍ କର ସେ କଥାକେ, ଥରେ ସୋର୍ କର। ଯେତେବେଲେ ତୁମର ଅଜା କାମ କରି କରି ଖେତେ ଅଥା ହେଇଯାଉଥିଲେ, ସେତେବେଲେ ମୋର୍ ଛାୟା ତଲେ ବସିକରି ବିଶ୍ରାମ ନଉଥିଲେ। ଯେତେବେଲେ ତୁମର ବାପାକେ ଭୋକ୍ ଲାଗୁଥିଲା, ମୋର୍ ଗଛର ଫଲ୍ ଖାଇକରି ଭୋକ୍ ମେଣ୍ଟାଉଥିଲେ। ତୁମେ ମତେ କାଏଁ ମାରିଦେବ? ତୁମେ ମତେ କାଏଁ ମାରିଦେବ? ଆର୍ ସୋର୍ କର ସେ କଥାକେ, ଆରେ ପାସରି ନେଇଯ ସେ କଥାକେ। ଯେତେବେଲେ ତୁମେ ଛୋଟ୍ଟେ ଥିଲ, ମୋର୍ ତଲେ କେଲି ବାଡ଼ି, ବାଡ଼ି ବଡ଼ାନି, ଲୁକଲୁକାନି କେତେ ଖେଲୁଥିଲ। ଆଜି କାଣା ମୁଇଁ ତୁମର ଅଦରବା ହେଇଗଲି? ମତେ ନି ମାର, ତୁମେ ମତେ ଛାଡ଼ି ଦିଅ। ଆବେ ଚୁପ୍, ତୁଇ ବେଶୀ ବକର ବକର ନାଇଁ କର। ତୁଇ ଆଜି ମରାତେ ମରବୁ ହିଁ ମରବୁ। ଦେଖୁଛୁ, ମୋର୍ ଟଙ୍ଗିଆର ଧାର୍ ଚକ୍ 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 କରୁଛେ। तुझे मारेगा ही मारेगा, छोड़ेगा नहीं। ମକାରୁ मेरा नाम, ଗଛ କଟା मेरा काम। ସୋର୍ କର ଆଉ ଗୁଟେ କଥାକେ, ଯେତେବେଲେ ମୋର୍ ଗଛେ ଫଲ୍ ପାଚି ଯାଉଥିଲା, ସେତେବେଲେ ତୁମେ ମୋର୍ କଥା ବିଚାର୍ ନି କରି କେତେ ଟିକେ ପଥର ମାରୁଥିଲ। ମୋର୍ ଦିହେଁ କେତେ ରକତ୍ ଝରିଛେ, କେତେ ମୁଇଁ ଦୁଃଖ ଦର୍ଦ ପାଇଛେଁ, କେଭେ ତୁମେ ଭାବି ଦେଖିଛ? କେତେ ରାଏତ୍ ମୁଇଁ ଅନିଦ୍ରା ରହିଛେଁ, ମୋର୍ ଆଖିର୍ ସପନ ସବୁ ମେଟି ଯାଇଛେ, କେଭେ ତ ତୁମେ ଭାବି ଦେଖିଛ କେଁ? ଯଦି କେଭେ ମୋର୍ ଦୁଃଖ ଦର୍ଦ କଥା କହେମି, ତ ସେଟା ଇତିହାସ ହେଇଯିବା, ଇତିହାସ ହେଇଯିବା। ତୁଇ ବେଶୀ ଇତିହାସ ଭୂଗୋଳ କଥା କହୁଛୁ, ମୁଇଁ ତିନ୍ ଶ୍ରେଣୀରେ ଛଅ ଥର ଫେଲ୍ କରି ସାରିଛେଁ। ତୁଇ ମତେ ବେଶୀ ଇତିହାସ ଭୂଗୋଳ କଥା ନାଇଁ କହ। ତୋତେ ଆଜି ମୁଇଁ ମାରମି, ମାରମି। ମକାରୁ मेरा नाम, ଗଛ କଟା मेरा काम। ଦେଖ, ମୋର୍ ଡାଲେ କେତେ ଚେଡ଼ି କୁଡ଼ା ବୁଲେଛନ୍, କେତେ ବକ୍ ମୋର୍ ଉପରେ ଉଡ଼ି ଯାଉଛନ୍, ସକାଲ ପାଏଲେ କେତେ ଚେରେ ତାକର୍ ସୁରେ ଗାଉଛନ୍, ଫଗୁନ୍ ମାସେ କୁଇଲି ଆସିକରି କୁହୁ କୁହୁ ସୁରେ ଗାଉଛେ, ମୋର୍ ମିଠା ଫଲ୍ ଖାଇକରି ଲୋକ୍ ଜୀବନ ବାଞ୍ଚିଛନ୍, ମୋର୍ ଗଛର୍ ଚେରି ମୂଲିଥି କେତେ ଜୀବନ ବାଞ୍ଚିଛେ। ମୁଇଁ ଅମ୍ଳଜାନ ଦଉଛେଁ, ମୁଇଁ ଦୁନିଆକେ ପାଏନ୍ ଆନୁଛେଁ, ମୋର୍ ଲାଗି ବୋଲି ଚାଷ୍ ହଉଛେ, ଆର୍ ମୋର୍ ଲାଗି ବୋଲି ଦୁନିଆ ବାଞ୍ଚିଛେ। ତୁମେ ମତେ ନାଇଁ ମାର, ମତେ ଛାଡ଼ି ଦିଅ। ମତେ ମାରିକରି ତୁମେ କାଁ ପୁଣ୍ୟଟା ଅର୍ଜନ କରବ, କାଁ ପୁଣ୍ୟଟା ଅର୍ଜନ କରବ? ଆହା, ମୁଇଁ କେତେ ବଡ଼ ମୁରୁଖଟେ ରେ ଗଛ୍, ମୁଇଁ ନାଇଁ ଜାନିକରି ତୋତେ ମାରି ଦଉଥିଲି। ତୁଇ ମୋର୍ ଆଜି ଆଁଖ୍ ଖୁଲିଦେଲୁ। ତୋର୍ କଥା ଶୁନିକରି ମୋର୍ ଆଜି ଦିଲ୍ ବଦଲିଗଲା। ମୋର୍ ପରିବାରକେ ପୁଷବାର୍ ଲାଗି ମୁଇଁ ତୋର୍ କେତେ ଯେ ପରିବାର ନଷ୍ଟ କରିଦେଇଛେଁ ରେ ଗଛ୍। I am very sorry ରେ ଗଛ୍। ଆଜି ଦିନୁ ମୁଇଁ ଶପଥ ନଉଛେଁ, ଆଜି ଦିନୁ ମୁଇଁ ଶପଥ ନଉଛେଁ, କୌଣସି ଗଛ୍କେ ଆର୍ ନାଇଁ ମାରେ ରେ ଗଛ୍। ଯଦି ହେବା ଭବିଷ୍ୟତରେ ମୁଇଁ ବାଧ୍ୟ ଗଛ୍ ଲଗାମି ରେ ଗଛ୍, ବାଧ୍ୟ ଗଛ୍ ଲଗାମି। ମତେ ମାଫ କରିଦେ ରେ ଗଛ୍, ମତେ ମାଫ କରିଦେ। सारे दुनिया मुझे कोरोना के परिणाम दे। जब 50-50 में कोई बच्चा रोज, जब 50-50 में कोई खांसता है तो लोग बोलते हैं, "हाथ धो ले बेटा, वरना कोरोना आ जाए।" कोरोना का इलाज सारे दुनिया के साइंटिस्ट और डॉक्टर ढूंढ रहे हैं, लेकिन कोरोना से बचना मुश्किल नहीं, नामुमकिन। अरे वो कोरोना के बच्चे, कितने को मारा रे? बस, बस, आपने करोड़ों आदमी को मार दिया है, अभी हमारा काउंटिंग चालू है बॉस। बस, एक खुशखबरी है। क्या है? हमें भी सुना दो जरा। बस, सुनने में आया है कि अभी का जो रिपोर्ट दर्शाता है, उससे पता चलता है कि हमारा बच्चों ने सारा देश को अपने कब्जे में ले लिया है। बहुत खूब। सभी जगह में हमारा बच्चा को फैला दो। झुकेगा नहीं। बस, अभी हमारी घर की औरत भी अभी लगे पड़े हैं कोरोना व्यापने के लिए। बहुत खूब। अभी झुकेगा नहीं साला। बस, सुनने में आया है कि अभी देश में इलेक्शन होने जा रहा है। बहुत अच्छा। शिकार अभी हमारे पास आ रहा है। जो डर गया, वो बच गया, और जो नहीं डरा, वो श्मशान गया। झुकेगा नहीं साला। ଏତିକିରେ ତୃତୀୟ ଦୃଶ୍ୟ ଶେଷ ହେଲା। ବର୍ତ୍ତମାନ ଚତୁର୍ଥ ଦୃଶ୍ୟ ଆରମ୍ଭ ହେବ। ଏ, ତୁମେ ହେନେ ନି ବସ, ନିରୁତ୍ତମ। ସାଇଡ୍ ହୁଅ ତୁମେ। କାଏଁ? ଖାଜି ତ ଗାମି ବୋଲୁଥିଲି। ମୋର୍ ତ ଫଟା କପାଲ, ମାଲିକ ଛୁଟି ନି ଦେଲା। ହଁ, ଦେ ଦେ, ତୋର କୁରକୁରେ ଦେ, ଖାଇଦେ। ଆଇଲୋ ରେ ପୁତ, ହଁ, ଘରକେ ଚାଲ। ଚାଲ, ଭାତ ପକା, ଲୁକେଇ ପକା। ତାପରେ ଷଷ୍ଠ ଦୃଶ୍ୟ, 7 ଦିନ ପରେ, ଗୋଟେ ସପ୍ତାହ ପରେ। ମୋର୍ ସାମାନ ଦିଅ। ତୋ ମୁହଁଟା ଶୁଖିଯାଇଛି କେନ୍ତା? କାଣା ଗୋ ବୁଆ? ଏକ ତ ଗାଁ ବନ୍ଦ ଯାଇଥିଲି ଆରୁ ସେ ଆମର ତଲେ ହେନୁ ଥିଲା ବନ୍ଦ, ବନ୍ଦ ନି ଲାଗ୍ବା ବୁଆ। ସେ ମାଖନୁର ଆମ୍ବୁରିକେ ନାଇଁ ଯାଇ ତ? ଯାଇଥିଲି ବୁଆ, ଯାଇଥିଲି। ଆଚ୍ଛା, ହେ ମାଖନୁର ଆମ୍ବୁରିରେ ତାର୍ ଝିକେ ତାର୍ ଯୌତୁକ ନାଇଁ ଦେଲେ ଯେ, ତାର୍ ବୁହାରୀ ତ ଉଚକି ହେଇକିରି ମରି ଯାଇଥିଲା। ହାଁ? ହେନକେ ତୁଇ କାଇଁ ଯାଇଥିଲୁ? ବୁଲି ଯାଇଥିଲି ବୁଆ, ବନ୍ଦ ଆଡ଼େ। ରୋ, ରୋ, ମୁଇଁ ସେ 5G ବାବାକେ କଲ୍ଟେ କରସି ତ। କେନ୍ତା କାଣା ହେବା ଯେ? ଦେ ତ, ମୋବାଇଲଟା ଦେ। ହ୍ୟାଲୋ। ହଁ ବାବା, ସେ ମୋର୍ ପୁତୁରା ଯାଇଥିଲା, ସେ ମାଖନୁର ଆମ୍ବୁରିକେ ଯାଇଥିଲା। କାଣା କାଣା ଭଲ୍ ନାଇଁ ଲାଗବାର୍ ବୋଲଛେ ତ। ଟିକେ ଜଲ୍ଦି ଆଇତେ ବୋଇଲେ ଭଲ୍ ହେତା। ହଁ, ହଁ, ସେ ଗାଡ଼ିରେ ପଲେଇ ଆସୁନ୍, ପାଖଟା ପଡ଼ବା। ଜଲ୍ଦି ଟିକେ ଆସବେ। ଆସୁଛେ, ଆସୁଛେ, ଟିକେ। ବାବା, ନମସ୍କାର। ଭଗବାନ ତୁମର ମଙ୍ଗଳ କରନ୍ତୁ, ଭଗବାନ ତୁମର ସର୍ବାରିଷ୍ଟ ଶାନ୍ତି କରନ୍ତୁ, ବିଦ୍ୟା ବୁଦ୍ଧିରେ ପରିପୂର୍ଣ୍ଣ କରାନ୍ତୁ, ସରସ୍ୱତୀ ତୁମକୁ ବିଦ୍ୟା ଦିଅନ୍ତୁ, ଗଣେଶ ତୁମକୁ ବୁଦ୍ଧି କରାନ୍ତୁ, କୁବେର ତୁମକୁ ଧନ ସମ୍ପତ୍ତି ପ୍ରଦାନ କରନ୍ତୁ, ଲକ୍ଷ୍ମୀ ତୁମର ଧନ ସମ୍ପତ୍ତି ଛଡ଼େଇ ନିଅନ୍ତୁ ଓ ମରିବା ପର୍ଯ୍ୟନ୍ତ ବଞ୍ଚି ରହ। କେନ୍ ଅଭିପ୍ରାୟ ନେଇକରି ତୁଇ ମତେ ଡାକଲୁ ବାଚ୍ଚା? ଇଟା କି ବାବା, ସେ ମାଖନୁର ଆମ୍ବୁରିକେ ପଲେଇ ଯାଇଥିଲା ତ, ସେନେ ସେ ମାଖନୁର ବୁହାରୀ ଆନେ ବର୍ଷ ଯୌତୁକ ଲାଗି ଉଚକି ହେଇଯାଇଛେ ବାବା। 5G ବାବା ଥାଇକି ତୁଇ ପୁରା ଚିନ୍ତା କରୁଛୁ। ବାବା 5G, ମୋର୍ ଗୁରୁ ନାଁ ବାବା 4G। 5G ବାବା, ମୋର୍ ନାଁ ହଉଛେ ବାବା 5G। ମୁଇଁ ଭୂତ ପେତନ ମଶାନ ସବକେ ପଢ଼ିକି ଦେସି ଭାଜି। ବାବା 5G, ବାବାକେ ଭୂତ, ଭବିଷ୍ୟ, ବର୍ତ୍ତମାନ ସବ୍ ଜଣା ଅଛେ। ତୁଇ ବାବା ଥାଇକି ଚିନ୍ତା କରୁଛୁ ବାଚ୍ଚା, କିଛି ଅସୁବିଧା ନାଇଁ ହୁଏ। ଏଠି ବସ ବଚ୍ଚା। ପିଲାଟା ଟିକେ ଡରୁଛେ ବଚ୍ଚା, ତମେ ଏନେ ଟିକେ ଠିଆ ହୁଅ, ତାକେ ସାହସ ମିଲବା। ତାହେଲେ ତମର କାଣା ହେଇଛେ ବଚ୍ଚା, ମତେ ଟିକେ ଡିଟେଲ୍ସରେ ଖୁଲିକରି କହ। ଏ ବେଲବୁଡ଼ାକେ ଆମର୍ ମାନେ ବନ୍ ମାନେ ଯାଇଥିଲି ଆରୁ ସେ ଆମ୍ ଗଛ୍ ତଲେ ଫିରଲା ବେଲେ ମତେ ଭଲ୍ ନାଇଁ ଲାଗ୍ଲା ବାବା। କାଣା ନା କିଛି ଦେଖଲ ବେ ବଚ୍ଚା? ହଁ ତ ଦେଖିନି, ମୋର୍ ପଛଆଡ଼େ କିଏ ଡାକୁଥିଲା, ଛାଁ ପଡଲା ଭଳିଆ ଲାଗୁଥିଲା ବାବା ମତେ। ପଛ୍ ଆଡୁ କିଏ ଗୋଟେ ଚାଲିକରି ଆସଲା ବାଗିର୍ ଲାଗିଥିବା। ହଁ ବାବା, ପଛ୍ ଆଡୁ କିଏ ଗୋଟେ ଚାଲିକରି ଆଇଲା ଭଳିଆ ଲାଗୁଥିଲା। କାଏଁ ଆବାଜ ବି ଶୁନିଛେ ବଚ୍ଚା? ହଁ ବାବା, ଯେତେବେଳେ ପଛ୍ କରିଥିଲି ସେତେବେଳେ ମୋର୍ ପଛ୍ ଆଡେ ଖରକାର ଖରକାର ସାଉଣ୍ଡ ହଉଥିଲା ବାବା। କିଏ ତମକୁ ଛିଲା ଛିଲା ବାଗିର୍, ଧରଲା ଧରଲା ବାଗିର୍ ଲାଗିଛେ? ହଁ ବାବା, ହେନ୍ତା ଲାଗୁଥିଲା ମତେ। ତାହେଲେ ତ ତମର ଚିକିତ୍ସା କରବାର ବଚ୍ଚା, ହେଲେ ଦକ୍ଷିଣା ଟିକେ ଅଧିକା ଲାଗବା ବଚ୍ଚା। ବାବା, ମୋର୍ ବେଟା ଏଟା ତାମିଲନାଡୁରୁ ଆଇଛେ, ଯାହା ପଛେ ଲାଗବା ଖର୍ଚ୍ଚା କରୁ, ହେଲେ ମୋର୍ ପୁତା ଠିକ୍ ହେଇଯିବାର କଥା ବାବା। ବାବା, ଠିକ୍, ତମେ କିଛି ଚିନ୍ତା ନାଇଁ କର ତ, 5G ବାବା, ବାବାକେ ସବୁ ଭୂତ ଭବିଷ୍ୟ ବର୍ତ୍ତମାନ ସବ୍ ଜଣା ଅଛେ। ବାବା ଥିଲେ ତମେ ଚିନ୍ତା ନାଇଁ କରବ। ମୁଇଁ ହେଉଛେ ବାବା 5G, ମୋର୍ ଗୁରୁ ନାଁ ବାବା 4G। ତମେ ଭାବୁଥିବ ତାଙ୍କର ଗୁରୁ ନାଁ ବାବା 3G, ବେଲେ ତମେ ଠିକ୍ ଭାବୁଛ। ଆଉ ଯଦି ତମେ ଭାବୁଛ ତାଙ୍କର ଗୁରୁ ନାଁ ବାବା 2G, ତ ତାହେଲେ ତମେ ଗଲତ ଭାବୁଛ। ତାଙ୍କର ଗୁରୁ ନାଁ ହେଲା ବାବା ମେଟ୍ରିକ ଫେଲ୍। ସେ ମେଟ୍ରିକ ଫେଲ୍ ନାଇଁ ହେଇଥାଇ, ତାଙ୍କର ନାଁ ହେଲା ମେଟ୍ରିକ ଫେଲ୍ ବାବା। ତମେ ଚିନ୍ତା କରବାର କିଛି ଦରକାର ନାଇଁ ବଚ୍ଚା। ବାବା ଏବେ ତମର ସବୁ ଚିକିତ୍ସା କରବା। ଇ ବଚ୍ଚାଟା କେନ୍ ଦିନେ ଜନମ ହେଇଥିଲା ବାବୁ? ବାବା, 15/3/2000 ମସିହା ବାବା। ଇ ବଚ୍ଚାଟା ଦିନ ବେଲିଆ ଜନମ ହେଇଥିଲା କି ରାତି? ଛୁଆଟା କାଏଁ ନା ବାଚ୍ଚା କହ? ବାବା ନାଁ ରେଣ୍ଟୁ, ଛୁଆର ନାଁ। ବାଚ୍ଚା, ବହୁତ ବଡ଼ ଅସୁବିଧା ଅଛେ। ଇଟା ତ ଗ୍ରହ ନକ୍ଷତ୍ର କିଛି ଠିକ୍ ଠାକ୍ ନାଇଁ ଦିଶବାର୍ ମତେ। ପ୍ରଥମ ଘରେ ଶନି ଅଛେ ବାଚ୍ଚା, ଦ୍ୱିତୀୟ ଘରେ ରାହୁ ଅଛେ, ଆର୍ 3 ନମ୍ବର ତେ ଟିକଟକ୍ ଅଛେ ବାଚ୍ଚା, 4 ନମ୍ବର ତେ ହ୍ୱାଟ୍ସଆପ୍, 5 ନମ୍ବର ତେ ଫେସବୁକ୍, 6 ନମ୍ବର ତେ ଟ୍ୱିଟର ଅଛେ ବାଚ୍ଚା। ବହୁତ ବଡ଼ ଅସୁବିଧା ଅଛେ ବାଚ୍ଚା। ବାବା, ଏନ୍ତା କେନ୍ତା ରୋଗ ମାନେ ବାହାରୁଛେ? ବାବା ଥିଲେ ତମେ ଫେର୍ ଚିନ୍ତା କରୁଛ, ମୁଇଁ ହେଉଛେ ବାବା 5G, ମୋର୍ ଗୁରୁ ହେଉଛନ୍ ବାବା 4G। ବାବା, ଠିକ୍ କରିଦେବେ, ଠିକ୍। ବାବା ଥାଇଲେ ତମେ ଡରୁଛ, ବାବାକେ ଭୂତ ଭବିଷ୍ୟ ବର୍ତ୍ତମାନ ସବ୍ ଜଣା ଅଛେ। ତମେ ବାବା ତେ ଫେର୍ ଚିନ୍ତା କରୁଛ, ବାବା ଉପରେ ସନ୍ଦେହ କରିକି ତମେ ବାବାର ଅପମାନିତ କରୁଛ ବାଚ୍ଚା। ଏବେ ଯଦି ତମେ ଚିକିତ୍ସା କରବାର ନାଇଁ ତ ତମର ପୁଅର ଚିନ୍ତା ମେଁ ଠିକ୍ ରେ ପଲେଇ ଯିବେ ବାଚ୍ଚା। ଠିକ୍ ଅଛେ ବାଚ୍ଚା, ମୁଇଁ ତମର ଲାଗି କିଛି କରୁଛେଁ। ତମର ହାତ୍ ଟିକେ ଆଗକେ ଲଗ। ମୁଇଁ ଟିକେ ଫୁକା ଫୁକା କରମି। ଓଁ ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଯା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଯା ଦେବୀ ସର୍ବଭୂତେଷୁ ଭକ୍ତିରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଯା ଦେବୀ ସର୍ବଭୂତେଷୁ ବିଦ୍ୟାରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଯା ଦେବୀ ସର୍ବଭୂତେଷୁ ବୁଦ୍ଧିରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଯା ଦେବୀ ସର୍ବଭୂତେଷୁ ବାତ୍ସଲ୍ୟରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଯା ଦେବୀ ସର୍ବଭୂତେଷୁ ଟ୍ୱିଟର ରୂପେଣ ସଂସ୍ଥିତା, ଓଁ ଯା ଦେବୀ ସର୍ବଭୂତେଷୁ ଟିକଟକ୍ ରୂପେଣ ସଂସ୍ଥିତା, ଓଁ ଯା ଦେବୀ ସର୍ବଭୂତେଷୁ ପବଜି ରୂପେଣ ସଂସ୍ଥିତା, ଓଁ ଯା ଦେବୀ ସର୍ବଭୂତେଷୁ ଫ୍ରି ଫାୟାର ରୂପେଣ ସଂସ୍ଥିତା, ଓଁ ଯା ଦେବୀ ସର୍ବଭୂତେଷୁ ୟୁଟ୍ୟୁବ ରୂପେଣ ସଂସ୍ଥିତା, ଓଁ ଯା ଦେବୀ ସର୍ବଭୂତେଷୁ, ଓଁ A for apple, B for ball, C for chip, ଓଁ A for apple, B for ball, C for ଚୁଡ଼ା, D for ଦରିଦ୍ର, E for idli, E for idli, F for ଫାଲତୁ, G for ଗଲା, H for ହାକଲା, I for ମୁଇଁ ନି ଜାନି, J for ତମେ ନି ଜାନି, K for କିଡନୀ, L for Lala, M for ମୁଇଁ ନି ଜାନି କି ତମେ ନି ଜାନି। P for Priyanka Chopra, Q for କେହି ନି ଜାନି, R for Raveena Tandon, S for Shraddha Kapoor, T for Tamannaah Bhatia, U for Urvashi, V for Vaani Kapoor, X for X-Men, Y for Y-Men, Z for Z-Men। ତମର ହାତ୍ ଟିକେ ଆଗକେ ଦେଖ ବାଚ୍ଚା। ତମେ ଏଟା ହାତ୍‌କେ ଟିକେ ରଙ୍ଗ କର, ଆଗକେ ପଛକେ ଏମିତି ଟିକେ କର। ବାବା, ସତରେ କରବାକେ ପଡ଼ବା ନା? ନାଇଁ, ତମର ଅସୁବିଧାଟା କାର୍ ନେ ଅଛେ ବାଚ୍ଚା, ତମର ନାଇଁ, ତମେ ଟିକେ ଦୂରେ ରହ। ଓଁ କ ଖ ଗ ଘ ଉ ଆ ଚ ଛ ଜ ଝ, ଓଁ X Y Z, J K L M, ଓଁ ନିୟମାୟ ନମଃ, ଓଁ କ ଚ ଡ଼ ଟ ପ, ଖ ଚ ଡ଼ ଟ କ, ଗ ଚ ଡ଼ ଟ କ, ଓଁ ଟିକଟ ବାଲି। ଏବେ ତମକେ ଟିକେ ଭଲ୍ ଲାଗୁଛେ ବାଚ୍ଚା? ହଁ, ଭଲ୍ ଲାଗୁଛେ ଯେ କାଁ କର୍ମା, ମୁଡ୍ ଟିକେ ଏବେ ଟିକ୍ ଟିକ୍ କରୁଛେ ତେରେ ବାବା। ମୁଡ୍ କେନ୍ତା ତମେ ଟିକ୍ ଟିକ୍ କରବା? ତମେ କାଣା ଟିକଟକ୍ ବନାସ? ସତ୍ ସତ୍ କହ ବଚ୍ଚା, ବାପା ଅଛନ୍ କରି ପାଖେ ଝୁଟ୍ କହେବାଟା ନାଇଁ ସେ, ବାବା ସାମନେ ସବ୍ ସତ୍ ସତ୍ କହେବା, ତାହେଲେ ଯେ ତମର ଇଲାଜ ହେଇପାରବା, ବୁଝି ପାରଲ ବଚ୍ଚା? ହଁ ବାବା। ତମେ ଟିକଟକ୍ ବନାସ? ଟିକଟକ୍ କାଣା ଯେ ବାବା? ହେଟା ତ ମୁଇଁ ନାଇଁ ଜାନି ବାବା। ତମେ ଟିକଟକ୍ କାଣା ଯେ ନାଇଁ ଜାନି ତ ତମର ମୁଡ୍ କାଏଁ ଯେ ଟିକ୍ ଟିକ୍ କରବା ବଚ୍ଚା? ଇଟା ତମେ ମତେ କିଛି ଲୁକଉଛ ବଚ୍ଚା। IPL ଦେଖିଛି। ତମେ ମିଛ୍ କହୁଛ ବଚ୍ଚା। ତ ଯେ ତମେ ଟିକଟକ୍ ନାଇଁ ବନାଅ, ତମର ମୁଡ୍ କେନ୍ତା ଟିକ୍ ଟିକ୍ କରବା? ମତେ ଯାହା ଲାଗୁଛେ ଇଟା ତମକୁ ସେ ଟିକଟକ୍ ବାଲି ବାଇରି ବେତନ ଲାଗି ଯାଇଛେ ବଚ୍ଚା। ତମକେ ସେ ଆମ୍ ବୁଦ୍ଧିକେ ନାଇଁ ଯିବାର ଥିଲା। ଯାଇକରି ବହୁତ ବଡ଼ ଭୁଲ କଲେ। ହେଲେ ବାବା ଥିଲା, ତମେ ଚିନ୍ତା କରବାର ନାଇଁ। ବାବା 5G। ଭୂତ ପେତର ମତନ ସବକେ ତ ନେଇକି ଦେସି ଭାଜି। ବାବା ଥିଲେ ତମେ ଚିନ୍ତା ନାଇଁ କରବ ବଚ୍ଚା। ତମେ ହାତ ଟିକେ ଆଗକେ ଆନ। ଓମ୍ ଟିକଟକ୍ ବାଲି, ଟିକଟକ୍ ବାଲି, ତୋର ଷ୍ଟାଇଲ ସ୍ମାଇଲ ଦେଖି ହେଲି ରେ ଫିଦା। ଆମରି ବାବୁଟା ବହୁତ ବଡ଼ ଗଧା। ଓମ୍ ଟିକଟକ୍ ବାଲି, ଟିକଟକ୍ ବାଲି, ତୋର ଷ୍ଟାଇଲ ସ୍ମାଇଲ ଦେଖି ହେଲି ରେ ଫିଦା। plus V square. ଓମ୍, ଦୁଇ ପଟ ଅକ୍ସିଜେନ ଆଉ ଦୁଇ ପଟ ହାଇଡ୍ରୋଜେନକେ ମାରପିଟ କରି ଦେଲେ ପାଏନ୍ ହେସି। ଛାଡ଼ ଛାଡ଼ିଆ ତାନେ ପଲା ପଲାରେ ପିଶାଚିନୀ ବଲି କହାର ଆଜ୍ଞା। କେଜିଏଫ ବାହୁବଲି, ପୁଷ୍ପାରାଜ, मैं साला झुकेगा नहीं ର କୋଟି କୋଟି ଆଜ୍ଞା। ତମେ ଏବେ ଭଲ୍ ହେଇଯିବ ବଚା। ମୁଇଁ ତମକେ ଗୁଟେ ଡେଉଁରିଆ ବାନ୍ଧି ଦଉଛେ, ତମେ ଇଆଡ଼େ ସିଆଡ଼େ ଟିକେ ବୁଲାବୁଲି ନାଇଁ କରବ, ଆରୁ ଫ୍ରି ଫାୟାର କି ପବଜି ଖେଲା ବୁଲି ଟିକେ ନାଇଁ କରବ ବଚା। ସେଥିରେ ଅସୁବିଧା ଅଛି। ଆର୍ ଟିକଟକ୍ ଆଡ଼େ ତ ବିଲକୁଲ ଦେଖବ ବି ନାଇଁ, କାହିଁକି ବୋଇଲେ ତମକୁ ଟିକଟକ୍ ବାଲି ଫେତରେ ଲାଗିଛେ ବଚା। ବୁଝି ପାରଲ ବଚା? ହଁ ବାବା, ହଁ, ବୁଝି ପାରିଲି ବାବା। ବୁଝି ପାରବାର କଥା, ତମର ବାପା ତମେ ଗୁଟେ ବୋଲି ପିଲା। ମୁଇଁ ତମକେ ଗୁଟେ ଡେଉଁରିଆ ବାନ୍ଧୁଛେ, କିଛି ଅସୁବିଧା ନାଇଁ ବଚା। ବାବା, ଇନୁ ଏଟା କିଛି ଅସୁବିଧା ନାଇଁ ହୁଏ ତ ବାବା? ଅସୁବିଧା, ଫେର୍ ଅସୁବିଧା। ତମେ ବାବାର ଉପରେ ସନ୍ଦେହ କରୁଛ। ମୁଇଁ ହଉଛେ ବାବା 5G, ଭୂତ ପ୍ରେତ ବର୍ତ୍ତମାନ ସବକେ ଅକଡ଼ି ଦେସି ବାଜି। ବାବାକେ ଭୂତ ଭବିଷ୍ୟତ ବର୍ତ୍ତମାନ ସବ ଜଣା ଅଛି ବଚା। କିଛି ଅସୁବିଧା ନାଇଁ ହୁଏ। ବାନ୍ଧ, ବାନ୍ଧ। ସେ ବାବା, ଟିକେ କହିଦଉନ୍, ତାକେ ହାଡ଼ା ଟିକେ ନାଇଁ ବୁଲି ବୁଲା ଯିବା। ଇଆଡ଼େ ସିଆଡ଼େ ବୁଲାବୁଲି ନାଇଁ କରବା ବଚା। ହେନ୍ତା ବି କୋରୋନା ଲାଗି ସରକାର ଇଆଡ଼େ ସିଆଡ଼େ ବୁଲବାଟା ମନା କରୁଛନ୍, ତମେ ଇଆଡ଼େ ସିଆଡ଼େ ବୁଲାବୁଲି ବିଲକୁଲ ନାଇଁ କରବ। ବୁଝି ପାରଲ ବଚା? ତାହେଲେ ମୁଇଁ ଆସୁଛେ ବାବୁ, ତମେ ମୋର୍ ଦକ୍ଷିଣାଟା ଘରକେ ପହଞ୍ଚେଇ ଦବ। ଠିକ୍ ଅଛି। ହରି ଓମ୍, ହରି ଓମ୍। ଭଗବାନ ତୁମର କଲ୍ୟାଣ କରନ୍ତୁ। ଭଗବାନ ତୁମର କଲ୍ୟାଣ କରନ୍ତୁ, ସର୍ବରିଷ୍ଟ ଶାନ୍ତି କରନ୍ତୁ, ବିଦ୍ୟା ବୁଦ୍ଧିରେ ପରିପୂର୍ଣ୍ଣ କରାନ୍ତୁ, ଧନ ଧାନ୍ୟରେ ପରିପୂର୍ଣ୍ଣ କରାନ୍ତୁ, କୁବେର ତୁମକୁ ଧନ ସମ୍ପତ୍ତି ଦିଅନ୍ତୁ, ଲକ୍ଷ୍ମୀ ତୁମର ଧନ ସମ୍ପତ୍ତି ଛଡ଼େଇ ନିଅନ୍ତୁ। ମରିବା ପର୍ଯ୍ୟନ୍ତ ବଞ୍ଚି ରହ ବଚା। ମୁଇଁ ତାହେଲେ ଆସୁଛେ। ହରି ଓମ୍, ହରି ଓମ୍। ଏବେ ପରେ ଆମର ନେକ୍ସଟ ସିନ୍ ରହିଛେ, ସେଟା ଆମେ କରବା ଲାଗି ଆସୁଛନ୍। ଧନ୍ୟବାଦ। बस, मैंने सुना है गांव के लोग बिना बक्से घूम रहे हैं। क्या? ये कीड़े मकोड़े जैसे लोग, कीड़े मकोड़े मरने वाले जैसे लोग, इतनी हिम्मत, बिना मास्क ରେ घूम रहे हैं। बस, अभी देखने के लिए आया है कि गांव में कोरोना का डर पूरा कम गया है। हमारे बच्चे को इतने फैला दो कि 1 घंटे में 2000 लोग मरने चाहिए। हाँ, ऐसा करने से जरूर हमारा डर फिर से पैदा होगा। ऐसा ही करते हैं, 1 घंटा में ऐसा ही फैला देंगे हमारा बच्चे को, जो 1 घंटा में 1000 लोग जरूर मरेंगे। जो डर गया, वो बच गया। ହସ୍ପିଟାଲର ଦୃଶ୍ୟ। ଡାକ୍ତର ନମସ୍କାର। ଡାକ୍ତର ନମସ୍କାର। ନମସ୍କାର, ନମସ୍କାର। ଆରେ ରେଣ୍ଟୁ, ବଡ଼ା ଦିନ ଦେଖିଲ ଯେ? ପୁରା କଲାକାଠ ପଡ଼ିଗଲନ ତ? ବେଶୀ ଚିନ୍ତା ମୁନ୍ତା କରୁଛ କେଁ? କାଣା କରମି ଡାକ୍ତର ମ୍ୟାଡ଼ାମ, ଘରର ଅସୁବିଧାର ଲାଗି ତ ତାମିଲନାଡୁ ଯିବାର୍ ନିହାତି ପଡ଼ଲା ମତେ। ତାମିଲନାଡୁ ମତେ ତ ଜର ଜର ଅଛେ ଡାକ୍ତର ମ୍ୟାଡ଼ାମ। ଜର ଜର ଏନ୍ତା ଲାଗୁଛେ? ହଁ ମ୍ୟାମ୍, ଜର ଜର ଭଲିଆ ଲାଗୁଛେ ମ୍ୟାମ୍। ସର୍ଦି ଖାସି ବି ହଉଛେ କେଁ? ହଁ ମ୍ୟାମ୍, ହଉଛେ ସର୍ଦି ଖାସି ବି। ଆଉ ଖାସିରେ କଫ ପଡୁଛେ? ହଁ ମ୍ୟାମ୍, ଖାସିରେ କଫ ପଡୁଛେ। ଦିହି ହାତ ଗୋଡ଼ ବି ଦୁଖଉଛେ? ଦିହି ହାତ ଗୋଡ଼ ଦୁଖାବା ସାଙ୍ଗେ ମୁଡ୍ ବି ଠିକ୍ ଠିକ୍ ଅଛେ ମ୍ୟାଡ଼ାମ। ମୁଡ୍ ବି ଦୁଖଉଛେ? ମୁଡ୍ ବି ଦୁଖଉଛେ? ହଁ ମ୍ୟାଡ଼ାମ, ମୁଡ୍ ବି ଦୁଖଉଛେ। ଆଉ କେନ୍ତା କେନ୍ତା ଲାଗୁଛେ? ଛାତି ଦୁଖା ନାଇଁ ଲାଗବାର୍ ତ? ନିଶ୍ୱାସ ନେଲାକେ ଅସୁବିଧା ହଉଛେ ମ୍ୟାମ୍। ନିଶ୍ୱାସ ପ୍ରଶ୍ୱାସ ନେଲାକେ ଅସୁବିଧା ହଉଛେ ମ୍ୟାମ୍। ମୁଡ୍ ବି ଦୁଖଉଛେ, ଦିହି ସବୁ ଦରଜ ହଉଛେ ମ୍ୟାମ୍। ଆଗରୁ ଏନ୍ତା ଅସୁବିଧା ଥିଲା ଭେଲ୍? ଆଗରୁ କେନ କାଣା ଦେଖେଇଥିଲ? ମୋର୍ ବୁଆ ତ ପୁରୁଣା କାଳିଆ ଲୋକ୍, ତାମିଲନାଡୁରୁ ଆଇଲି, ଆଉ ମତେ ଭଲ୍ ନି ଲାଗଲା ବୋଲି ଯେ ଗୁଟେ ଗୁନିଆ। ଆରେ ବାବୁ, ଦୁନିଆ କେ ଆରେ। ସାର୍, ସେଥିର ଗୋଟେ ପେନ୍ ନାଇଁ ମିଲଲା। ଆରେ ବାବୁ, ଦୁନିଆ କେନୁ କେନ୍କେ ଗଲାନ, ତମେ ସେ ଅନ୍ଧବିଶ୍ୱାସରେ ଅଛ। ତୁମର ବୁଆ ତମକେ ବାବା ନିକେ ଗଲା ଯେ, ତୁମେ ଶିକ୍ଷିତ ନାଇଁ ସେ ବାବା ନିକେ ଗଲ। ଦେଖ ତ, ବୁଦ୍ଧି ସୁଦ୍ଧି ନାଇଁ ତମେ। ଦୁନିଆ କେନୁ କେନ୍କେ ଗଲାନ, ସେ ବାବା ନିକେ ଯାଉଛ। କାଁ କରମି ମ୍ୟାମ୍, ମୋର୍ ବୁଆ ତ ପୁରୁଣା କାଳ ଲୋକ୍, ତାର୍ କଥା ନି ମାନଲେ ଆଉ ଚଲି ହେବା କେଁ? ହଁ, ଛାଡ଼ ସେ କଥା। ଆଉ ନାଇଁ ଯିବ ହେନ୍ତା ନିକେ କି ସାପ୍ ବେଛୁ କଟିଆ ଚାବଲେ ବି ତମେ ସେ ଗୁନିଆ ବୈଦ ନିକେ ହିଁ ଯିବ। ଆମର ପରେ ମେଡିକାଲ ସାଇନ୍ସ ଏତେ ଆଗକେ ଗଲାନ, ଇଟା ସାଇନ୍ସର ଯୁଗ, କମ୍ପ୍ୟୁଟରର ଯୁଗ, ଆର୍ ତମେ ଯାଇକି ସେ ଗୁନିଆ ନିକେ ଯାଉଛ। ଆର୍ ଏନ୍ତା ଭୁଲ ନାଇଁ କରବ କେବେ ଜୀବନରେ। ହଁ ମ୍ୟାମ୍, ଆଜି ଗୋଟେ ଏନ୍ତା ଭୁଲ ନାଇଁ କରବ, ଯାହା ବି ହେଲା ଡାକ୍ତରଖାନା ଆଗ ଆସମୁ ମ୍ୟାମ୍। ହଁ, ଭଲ୍, ହେନ୍ତା କରବ। ଆଉ ସେ ଗୁନିଆ ଭଲ୍ କରି ଦେଖିଦିଅ, ହେଁ? ଆର୍ ରିଣ୍ଟୁ, ଘର୍ ଆଡ଼େ ଭଲ୍ ଅଛନ୍ କେଁ ସବ୍? ହଁ ମ୍ୟାଡ଼ାମ୍, ଘରେ ସଭେ ଭଲ୍ ଅଛନ୍। ଖାଲି ମୁଇଁ ଟିକେ ଏକା ଜର୍ ଜର୍ ହଉଛେ ଆଉ। ଆର୍ ତମର୍ ବହେନ୍ କୁରକୁରେ ଖାଇଛେ, ଖାଉଛେ କି ନି କୁରକୁରେ? ସେ କୁରକୁରେକେ ଛାଡ଼ବା ନାଇଁ ଆରୁ, ଗୁଟେ ବୋଲେ ବହେନ୍, ଯେତେବେଲେ ଜାନା ଖାଇ ପାରିଲା। ଗୁଟେ ବୋଲି କରି ତ ଗୁଡ଼େ ଚଢ଼େଇ ଦେଇଛ ତାକେ। ସେ ଯଦି ଖାଲି କୁରକୁରେ ଖାଏବା ବେଲେ ତାର୍ ଦିହି ପାଏନ୍ ନି ବିଗଡ଼େ? ତମେ ତାକେ ସବୁ ନ୍ୟୁଟ୍ରିଏଣ୍ଟସ୍ ଭଲସେ ହେବା ଲାଗି ଭଲ୍ ପନିପରିବା, ସବୁଜ ପନିପରିବା ଖୁଆବ, ଗୁରସ୍ ପିଇବା ଲାଗି ଦେବ, ହେନ୍ତା ବେଲେ ସିନା ହେବା। କୁରକୁରେ ଖାଲି ଗୁଟେ ବୋଲେ ବୋଲି ମୁଡ଼େ ଚଢ଼େଇ ଦେଲେ ହେବା ତାକେ? କାଁ କର୍ମା ମ୍ୟାଡ଼ାମ୍, ମୋର୍ ବୁଆ ପୁରୁଣା କାଲିଆ ଲୋକ୍ ତ, ଯାହାରେ ବାବୁ ଏନ୍ତା ବୁଝା, ତୋର୍ ଗୁଟେ ବୋଲେ ମାନେ ବସେ, ହେଥିର୍ ଲାଗି ତାକେ କୁରକୁରେ ଗୁଟେ ମଝିରେ ମଝିରେ ଦେସି ଆଉ। ହଉ, ଠିକ୍ ଅଛେ, ତାକେ ଆର୍ ହେନ୍ତା ନାଇଁ କରବ। ହଁ, ମ୍ୟାଡ଼ାମ୍। ମ୍ୟାଡ଼ାମ୍। ହଁ। କରୋନା ପଜିଟିଭ୍ ବାହାରିଛେ। କରୋନା ପଜିଟିଭ୍ ବାହାରିଛେ? ହଁ। ମ୍ୟାଡ଼ାମ୍, ସତେ କରୋନା ପଜିଟିଭ୍ ବାହାରିଛେ? ବେଲେ କେନ୍ତା କରବାର୍ ପଡ଼ବା ସେ ମତେ? ହଁ ବାବୁ, ତମର କରୋନା ପଜିଟିଭ୍ ବାହାରିଛେ। ଆରେ ତମେ ଚିନ୍ତା କାଣା କରୁଛ? ମେଡିକାଲ ସାଇନ୍ସ ଏତେ ବଢ଼ଲାନ, ଭାଇରସ ଗୁଟେ କାଣା ଏ, ସବୁ ଠିକ୍ ହେଇଯିବା। ତମେ ସେ ଗୁନିଆ ବୈଦ ନିକେ ନାଇଁ ଯାଇକରି 21 ଦିନ ତକ୍ ଘରେ ତମର ହୋମ୍ କ୍ୱାରେଣ୍ଟାଇନରେ ରହ, ଆଉ ପୁଷ୍ଟିକର ଖାନା ଖଅ, ଆଉ 20 ଦିନ ହେଲା ଉତାରୁ ଆଇବ, ଆଉ ଥରେ ଟେଷ୍ଟ କରେଇଦେମା। ତାପରେ ତମେ ଖାଲି ମେଡିସିନ ମୁଇଁ ଯାହା ଲେଖି କରି ଦେମି ସେଟା ଖାଇବ ବୋଲି ନାଇଁ, ତମେ ଘରେ କାଢା ବନେଇ କରି ପିଅ, ଆଉ ତାପରେ ଅଲଗା ପ୍ରାକୃତିକ ଉପାୟ ମାନେ ଦେଖ, ସକାଲୁ ଡେଲି ଯୋଗାସନ କର, ତେବେ ଯାଇ ତ ତମେ ସୁସ୍ଥ ରହେବ। ଖାଲି ମେଡିସିନ ଖାଇଲେ ନାଇଁ ହୁଏ। ହେତେ ଆମର ଯୋଗୀ ଋଷି ମାନେ, ବିଜ୍ଞାନୀ ମାନେ ହେତେ ଆୟୁର୍ବେଦିକ ସାଇନ୍ସ ଦେଇଛନ୍, ଆଉ ତମେ ସେଟାକେ ଭୁଲି ଯିବ ବୋଲେ କେନ୍ତା ହେବା? ଯୋଗାସନ କର, ହେଲା, ସବୁ ଠିକ୍ ହେଇଯିବା। ହଁ ମ୍ୟାମ୍, ଯାହା କହିଲେ ମୁଇଁ ତମର କଥା ମାନମି। ଠିକ୍ ଅଛି। ହଁ ବାବୁ, ଇଟା ସବୁ ମେଡିସିନ ଲେଖି ଦିଆହେଇଛେ। ଟାଇମ୍ କେ ଟାଇମ୍ ଖାଇବ, ଆଉ କାହାର ମିଲାମିଶା ନାଇଁ କରବ। ସବୁବେଲେ ହାତ ଧୁଇ କରି ଖାଇବ, ଆରୁ ମେଡିସିନ ଟାଇମ୍ କେ ଟାଇମ୍ ଖାଇବ। ଯାହା ପ୍ରାକୃତିକ ଉପାୟ ବତେଇଛେ, ସବୁ କରବ ବେଲେ ଇ କରୋନା କାଣା, ଆର୍ କେଡ଼େ ବଡ଼ ବେମାର ହେଲେ ବି କିଛି ନାଇଁ ହୁଏ, ତମେ ସୁସ୍ଥ ରହେବ। ଠିକ୍ ଅଛି। ଠିକ୍ ଅଛି ମ୍ୟାଡ଼ାମ୍, ମୁଇଁ ଯାଉଛେ ତାହେଲେ, ଫେର୍ କାଣା ଅସୁବିଧା ହେଲେ ଆସ୍ମି ଆପଣଙ୍କୁ। ତମେ ତ ଏବେ ଗାଁରେ ଏକା ଅଛ, ତ କେତେବେଲେ ବି କିଛି ଅସୁବିଧା ହେଲେ ଆଇବ, କିଛି ବି ସନ୍ଦେହ ହେଲେ ବେଲେ ମତେ ପଚରେଇ ପାରବ, ଗାଁରେ ତ ଅଛେଁ। ଠିକ୍ ଅଛି ମ୍ୟାମ୍, ଧନ୍ୟବାଦ, ମୁଇଁ ଯାଉଛେ। ଆରେ, ଇ ବୈଠ ବଜାର କଥା ବୁଝି ପାରଲେ କଣ ମଧୁର, ନି ବୁଝଲେ ପୁଷ୍ପିତା। ମୁଇଁ ହଉଛେଁ ଗାଁ ଗତିଆ, ଗାଁ ଗତିଆ। ଆରୁ କଥାତି ଅଛେ, ଗାଁର ଗତିଆ, ରାଏଜର ଅଜା। ଆମର କେତେ ପିଢ଼ି ଧରି କରି ଇନ ଆମେ ଶାସନ କରି ଅଛୁ। ମୋର୍ ଅଜା, କଣ ଅଜା ଟାଇମ୍ରୁ ଆମେ ଶାସନ କରୁଛୁ। ମୋର୍ ଅଜା ଥିଲା, ତାପରେ ମୋର୍ ବୁଆ ହେଲା, ଆର୍ ଇହାଦେ ବି ମୋର୍ ଅଜା ଅଛେ। ଗାଁର ଗତିଆ ବେଲେ ମୋର୍ ବିନା ଅନୁମତି ଥି ଗଛର ପତର ଗୁଟେ ବି ନି ହଲେ। ମୁଇଁ ଅଧରମକେ ଯାଏନି, ଆର୍ ଧରମକେ ଡରେନି। ବୈଠୁ ଗତିଆର କଥା ବୁଝି ପାରଲେ କଣ ମଧୁର, ନି ବୁଝଲେ ପୁଷ୍ପିତା, ନି ବୁଝଲେ ପୁଷ୍ପିତା। ଆର୍ ଇଂରେଜ ମାନେ ବି କାଁ କର୍ମା କୁହ, ଫିର୍ ବି ମୋର୍ ଗୋଟେ ହଲିଆଟେ ଅଛେ, ହେଲେ ସେ ଟିକେ ଟିଙ୍ଗାଲୁଟା। ଗାଁ ମୁତାବକ ତାର୍ କିଛି ନି। ମୁଇଁ ଦେଖୁଛେଁ ମୋର୍ ଗାଁ ଥି କରୋନା ସବୁଆଡ଼େ ମାଡ଼ି ଗଲାନ। ମତେ ବହୁତ ଚିନ୍ତା ଲାଗଲାନ ଗାଁ ଗତିଆ ହିସାବେ। ଦେଖୁଛେଁ ମୋର୍ ହଲିଆକେ ନ, ମୁଇଁ ଦେଖ୍ସି, ଯେତେବେଲେ ମୋର୍ କାମ ପଡ଼୍ସି, ସେ ତାର୍ ଦେଖାନି, କାହିଁ ଗଲା ଯେ, ବେଟା, ଏ ବେଟା, ବେଟା। ବେଟା ମୋର୍ ହଲିଆ ବହୁତ ବଢ଼ିଆ ପିଲାଟେ, ବଲ ତ, ବାକି ଟିକେ ପିଇ ପୁଆ ଦେଲେ ଟିକେ ନୁନ୍‌କେ ତେଲ୍ ପାଗି। କାହିଁ ଗଲା ସେ ବେଟା ଯେ ଏତେ ବେଲ୍ ତକ ତାର୍ ଦେଖା ସାକ୍ଷାତ ନି, ଏନ୍ତା ଲାଗ୍ସି। ସେ ସତେ ଯେନ୍ତା କି ମୁଇଁ ତାହାକେ ବଦଲେଇ ଦେଲି। ତେ କାଁ କରବ, ସେ ମାତ୍ ପଡ଼ିଛେ, ଥୁଡ଼େ ଆର୍ 10 ଲେଖା ପଢ଼ଲା ପିଲା ହଲିଆ ରହବାକେ। ବେଟା, ଓ ବେଟା, ଆଜି ଗଲା ଏନ୍ତା ହଲିଆ କାହିଁ ରହଲି ଯେ ମୁଇଁ। ନା ମୋର୍ ଭେଡ଼ା, ଭାରି ମୋର୍ ଗୋଲ ଗୋଲ ଅକ୍ଷର ସବୁ ଟେଢ଼ା ମେଢ଼ା। ନା ମୋର୍ ଭେଡ଼ା, ଭାରି ସବୁ ଗୋଲ ଗୋଲ ମୋର୍ ଅକ୍ଷର ସବୁ ଟେଢ଼ା। ଟେନସନ, ଟେନସନ, ଖାଇଲେ ଟେନସନ, ପିଇଲେ ଟେନସନ, ଦିନ ରାତ ଟେନସନ, ଟେନସନ, ଖାଲି ଟେନସନ। ମୋର୍ ବୁଆକେ କହେଲି ବିହା ନାଇଁ କରବ ବୁଆ ବେଲେକେ, ସେ ମୋର୍ ବୁଆ କହେଲା, ମୁଇଁ ପଢ଼ା ଲିଖା ଟୁକେଲ୍ ବିହା ନାଇଁ କରବ ବୁଆ, ଆମେ ଧାନ ଦୁନି ଯେନ୍ତା ଜଗି ଚାଲୁଥିବା ସେନ୍ତି ଟୁକେଲ୍ ଗୋଟେ ଦେ ବେଲେକେ, ବେଲେ ଯେ ପଢ଼ା ଲିଖା ଟୁକେଲ୍ ଗୋଟେ ବିହା ହେଲେ ଭଲ୍ ରେ ବାବୁ, ଘରକେ ସମ୍ଭଲେଇ ପାରବା। ଏନ୍ତା ବୋଲିକରି କହେଲା ମୋର୍ ବୁଆ। ଆର୍ ମୋର୍ ବୁଢ଼ୀ ଆଇ କହେଲା, ପଢ଼ା ଲିଖାଟା ଗୋଟେ ଆଏ ରେ ନାତି, ଯେ ମତେ ରାମାୟଣ କେ ମହାଭାରତ କେ ପଢ଼େଇ ଦେବା। ମହାଭାରତ କା'ଟା ପଢ଼ାବା, ଟିକଟକ୍ ବି ଉଲ୍ଟିଆ ମହାଭାରତ କରୁଛେ। ପଦା ଯିବ କହିଦେଲେ ତାର୍ ମା ଘର ପଲେଇ ଯାଇଛ। ଇଆଡ଼େ ସେ ଗନ୍ଧିଆ ଗୋଟେ ଅଛେ, ଶଲା ପଏସା ଦିଟା ଦଉଛେ ବୋଲେ ଖାଲି କାମ, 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 ଟିକେ ବୋଲି ଶାନ୍ତି ନାଇଁ। ଯେବେ ଦେଖ ଖାଲି ସେ ଗଇଁଠୁ ଗନ୍ଧିଆ କଥା ବୁଝି ପାରିଲେ ସବୁ କଣ ମତ, ନାଇଁ ବୁଝିଲେ କୁଛ ପିତା। ଏତେ ଚିନି ମିଶା ନା କେତେ ଶଲା ଗନ୍ଧିଆ। ପିତା ଯେ ଖାଲି ମୁଇଁ ଜାଣିନି ଏଟା। ପିତା, ପିତା ଖାଲି। ଯେତେବେଲେ ଦେଖ ଅର୍ଡର ଦଉଥିସି, ଅର୍ଡର ଦଉଥିସି ଖାଲି। କାଲି ବୋଇଲେ ଆଜ୍ଞା, 100 ଟଙ୍କାଟେ ଦଉନ୍, କାମ କରି କରି ପୁରା ଦୁକାନେ ଭାଟି ଆଡ଼େ ଯିମି ବୋଇଲେ। ଭାଟି ଆଡ଼େ ଯିବୁ କାଁ କରବୁ? ଯା ଇଟା ଭାଟିକେ ଯା, ଇଟ୍ କାଢ଼ବୁ ଯା ବେଲା। ମୁଇଁ କେନ୍ ଭାଟିର କଥା କହିଥିଲି ଆର୍ କେନ୍ ଭାଟିର କଥା କହୁଥିଲା ଯିବୁ, ଆ ଭଗବାନ, ଭଗବାନ। ଡାକଲା ନା ଇଆଡ଼େ କେ ଜାନେ, ଭଗବାନ କରୁ ଯେ ମଦ ଭାଟି ଆଡ଼େ ଭଲ୍ ହେବା। ଏ ବେଟା, ତୋତେ ଏତେ ତକ୍ ଡାକନି, ତୋର କାଣା କିଛି ବୁଦ୍ଧି ଜ୍ଞାନ ନାଇଁ ନ କେଁ? ଗନ୍ଧିଆର କଥା ତୁଇ ଅମାନ୍ୟ କରୁଛୁ। ବୁଦ୍ଧି ଜ୍ଞାନ ତ ଅଛେ ଯେ ଆଜ୍ଞା, ବାକି ମୋର୍ କନିଆ ଧରି ତାର୍ ମା ଘରକେ ପଲେଇଛେ। ଜାନି, ଜାନି, ତୁଇ ଚୁପ୍ କରି ଟିକେ ଯେସୁନ୍ ତ, ତୁଇ ଗାଁ ବାଲେକେ ଟିକେ ଡାକ୍, ଇହାନି ମିଟିଂଟେ କରାମା, କହେବୁ ଗନ୍ତିଆ ଡାକିଛେ, ଯିଏ ନି ଆଇବା, ଜବରଦସ୍ତି ଧରି ଆନବୁ। ଇଟା ଗନ୍ତିଆର ଅର୍ଡର ଆଏ, ଅର୍ଡର। ଗାଁ ବାଲେକେ ଡାକି ଯିବି ଯେ ଆଜ୍ଞା, ମୋର୍ ଗୋଟେ କଥା ଅଛେ, ଆପଣ ଆଗେ ମୋର୍ କେତେଟା ପ୍ରଶ୍ନର ଉତ୍ତର ଦଉନ୍ କହେଲେ ଯେ, ଆପଣ ମୋବାଇଲ ଦେଖୁଛନ୍, ଆପଣ ଟିଭି ବି ଦେଖୁଛନ୍, ରେଡିଓ ଶୁଣୁଛନ୍, ଖବର କାଗଜ ବି ପଢୁଛନ୍, ମୋର୍ କେତେଟା କ୍ୱେଶ୍ଚିନ୍‌ର ଆନ୍ସର ଯଦି ଆପଣ ଦେବେ ବେଲେ ମୁଇଁ ଡାକି ଯିମି। ତୁଇ ଫେର୍ ମତେ କାଣା ପ୍ରଶ୍ନ ପଚରାବୁ ରେ? ତୁଇ ଫେର୍ ମତେ କାଣା ପ୍ରଶ୍ନ ପଚରାବୁ? ହଁ, ପଚରା। ଆଜ୍ଞା, ଆଗେ କୁକୁଡ଼ା ଆସିଥିଲା କି ଆଗେ ଅଣ୍ଡା ଆସିଥିଲା ଆଜ୍ଞା? ଆରେ ଯା, ତୁଇ ପରେ ଗାଁ ଲୋକ୍‌କେ ଡାକ୍, ପଛେ ବୁଝାମି ତୋତେ, ହେଲା? ତୋର ତ ହେ ବେଶୀ ବୁଦ୍ଧି ଜ୍ଞାନ ହେଲା ଦେଖୁଛେଁ, ମୋର୍ ମୁଣ୍ଡ ଉପରେ ବସବୁ କେଁ? ଗନ୍ତିଆକେ ଗନ୍ତିଆ ବୋଲେ ଭାବ୍, ତୁଇ ତୋର୍ ଲେଭେଲରେ ରହ, ବୁଝିପାରିଲୁ? ଯା, ଜଲଦି ଗାଁ ବାଲେକେ ଡାକ୍। ସିଧା ସିଧା କହିଦେଲେ ନି ହେତା ଆଜ୍ଞା ଯେ ମୁଇଁ ନି ଜାନି ବୋଲି କରି। ଯାହା ଆଡ଼େ ପଚରାଲେ ଖାଲି ଗନ୍ତିଆର କଥା ମା, ଗନ୍ତିଆର କଥା। କୁକୁଡ଼ା ଗନ୍ତିଆ ହେଇଛେ, କୁକୁଡ଼ା ଆଗେ ଆସଲା କି ଅଣ୍ଡା ଆଗେ ଆସଲା ଯେ କହି ନି ପାରେ। ଶୁନି ଶୁନା ନି ପାଇ ତ କହିଲା ଦେ ଚାଲେ ନିକଲେ ରହା। ଡାକି ବୋଲେ ଯେ ୟାର। ଠିକ୍ ଅଛେ। ଲୋ ଚାଲ ମୁଇଁ ଯାଉଛି ମଦ ଭାଟି ମୁଇଁ। ଲୋ ଚାଲ ମୁଇଁ ଯାଉଛି ମଦ ଭାଟି ମୁଇଁ। ମଦ ଦେବତା ମଦ, ମଦ ହିଁ ମୋ ଈଶ୍ୱର। ମଦ ବିନା ଜୀବନ କାହିଁ। ଲୋ ଚାଲ ମୁଇଁ ଯାଉଛି ମଦ ଭାଟି ମୁଇଁ। ଇହାଦେ କାହାକେ କେନ ଖୋଜି କରି ମୁଇଁ ଡାକୁନି ଯେ ଇଟା, ହାଁ? ଏ ବାବୁ, ଶୁନ, ଶୁନ, ଶୁନ। ଏ ବାବା, ଇଆଡ଼େ ଆ ବେ। ତୋର ମୁହଁଟା ତ ଟିକେ ଚିହ୍ନା ଚିହ୍ନା ବାଗି ଲାଗୁଛେ। କାଁ ଘରେ ତୁଇ ମାଖନର ପିଲା ଆଏ କାଁ ବୋ? ହଁ, ଠିକ୍ ଚିହ୍ନିଛୁ। ଏ, ମାଖନର ପିଲା। କହିଦେବ, ଇହାଦେ ମିଟିଂ ବସଲେ ପରେ କାଁଟା ଲାଗିଛେ। କାଣା ବଏଲା ଯେ ସେଟା ମୁଇଁ ବି ନି ଜାନି, ସେ ଗଅଁଦିଆ କଥା କେନ୍ ନି ବୁଝି ପାରେ। ଜାନ ଦେ କାଣା ଗୁଟେ ପଚରାଲା ବଲছে। ଗଏଁଠୁ ଗଅଁଦିଆ କଥା ବୁଝି ପାରଲେ ସବୁ ନି ବୁଝଲେ କୋଚ ପିତା ଅଛି। କିଛି ନାଇଁ ବନ୍ଦା, ତୋର ମାଇ ପଲେଇଗଲା, ତାର ମା ଘର ଯାଇଛେ ଯେ, ଆର୍ ଘରେ ଏକଲା ଅଛେ, ପିଉଛେ, ଆର୍ ଘର ସାରା ଗୁଡ଼ଗୁଡ଼ଉଛେ। ହଁ, ବନ୍ଦା, ତୋର ବାପା କହିବ, ମୁଇଁ ଯାଏସି ଆର୍ ନ୍ୟୁୟର୍କରେ ଗାଁ ସାରା ଲୋକ ମତେ ଡାକବାର ଅଛି। ମୁଇଁ ଯାଉଛେ ନା ବନ୍ଦା। ନାଇଁ, ନି, ଏଟା ଗଅଁଦିଆ ଚାକରିନୁ ନିକଲି ଦେବା ବନ୍ଦା। ହେଟା କିଏ ଜାନେ, ଟିକଟକ୍ ନି ବନା ବଏଲି ଯେ ହେଥିର୍ ଲାଗି ବାହାରଲା। ହଁ, ଟିକଟକ୍ ଲାଗି, ଏ ମୋବାଇଲ ଲାଗି କେତେ ଘର ଦ୍ୱାର ଜୀବନ ବର୍ବାଦ ହଉଛେ, ତୁଇ କାଁ ବୁଝୁଛୁ ବନ୍ଦା? ତୁଇ ଖାଲି କଲେଜ ଯାଉଛୁ ଏବେ, ତୁଇ ଛୁଆ ଅଛୁ, ନି ଜାନତା, ଯା। ଆରେ ମାମୁଁ, ତତେ ମନା କରିଦେଲି ଫୋନ୍ ନି ଘିନି ଦେ ବୋଲି, ତୁଇ କାଏଁ ଘିନି ଦେଲୁ? ନି, ମୋବାଇଲ ଯଦି ନି ଘିନି ଦେବ ବୋଲେ 3 ଦିନ ତକ୍ ରୋଷିଥିଲା, ମୁହଁକେ ଫୁଲିଥିଲା ହେନ୍ତି କରି। ନାଇଁ ବୋଲଛ, ମୁଇଁ ଯାଏସି। ଆରେ, କେଡ଼େ ଖୁସିରେ ଆଇଥିଲୁ, ଟିକେ ନି କହିଲୁ ଯେ ଭଲସେ। ନାଇଁ, ଆର୍ କେବେ ଯିମା ବନ୍ଦା, ଭାଟି ଆଡ଼େ ଦେଖ ନି ପାସଲି ବୁଧା। ନାଇଁ ମାମୁଁ, ନାଇଁ, ଭାଟି ଆଡ଼େ ନି ଯାଉନ। ନାଇଁ ବନ୍ଦା, ଯିମା। ଆଜି ଓଭର ହେଇଗଲା ନ। ଅଲଗା ଦିନ ଯିମା ବନ୍ଦା, ଆଜି ମୁଇଁ ଲୋକମାନକେ ଡାକଲେ ଯେ। କେନ୍ ଲୋକକେ ଡାକିଯିବୁ? ଆମର୍ ଗାଁର ଲୋକମାନକେ, ଝାକର ଗଅଁତି ଆଜ୍ଞା, ଗୋଟେ ଝାକରକେ, ୱାର୍ଡ ମେମ୍ବର ମାନକେ ସବକେ ଡାକି ଆନବୁ, ଆଶା ଦିଦି, ଅଙ୍ଗନବାଡ଼ି ଦିଦି। ହଁ, ମରବା, ହଁ, ମରବା ଯିବା। ହଁ, ନି ହେଲେ ତାକୁ ତୁଇ ଆସବୁ ରେ। ହଁ, ବାବୁ, ତୁଇ ସମଲେଇ କରି ଯିବୁ, ବାଟେ ଘାଟେ ନି ହାଉଲେ ହାଉଲେ କରିବୁ। ହଁ, ଯିମି ନହେଲେ ଗଞ୍ଜା, ତୁଇ ଯା। ହଁ, ବାବୁ, ତୋର ମଜବୁତ କରି ପାଣି ମତ ଯା। ହଁ। ଏଇଟା ଯିବ ନାଇଁ। ଏ ବୁଢ଼ୀ ମା, ଶୁଣ ତ, ଗଅଁତିଆ ଆଜ୍ଞା ଡାକିଛନ୍, ଆଜି ମିଟିଂ କେ ଯିବ ପରେ। ହଁ, ହଁ। ଶୁନି ପାରଲୁ କେଁ ଗୋ ବୁଢ଼ୀ? ହଏ, ହଏ। ଆସବୁ ତ ନି ହେଲା, ଗଅଁତିଆ ମକେ ଗାଲ୍ ଦେବା। ହଏ, ହଏ, ହଏ। ଦିଦି, ନମସ୍କାର। ହଁ, ନମସ୍କାର, ନମସ୍କାର। ଆସବ ଦେଖ, ଗଅଁତିଆ ଆଜ୍ଞା ଡାକିଛନ୍, ମିଟିଂ ହେବା ପରେ ଇହାଦେ ଗାଁ ଥି। ଯିମା, ଯିମା। ତମେ କାଁ କରି ଗୋ, ମୁଇଁ ତ ତମକୁ ନି ଦେଖବାର୍। ଆଗର ଆମର୍ ଗାଁକେ କନୁଆ ଆସିଛନ୍ ନା? ହଏ, କନୁଆ ଆସିଛେ। ତମକୁ ମୁଇଁ ନି ଦେଖିଲେ କାଁ କରି ଆସିଛେ ସେ ବାତ ତମର ଘରେ ତମେ ଜାନବ ସେଟା। ମାରବ ଦିଦି ନା ତମେ, ତମକୁ ଦେଖଲା ଦେଖଲା ବାଗିର୍ ଲାଗୁଛେ। ଦେଖ ଦିଦି, ଆସବ, ଗଅଁତିଆ ଆଜ୍ଞା ଡାକିଛନ୍, ମିଟିଂ କରବେ ପରେ। ମୁଇଁ ଯାଉଛେଁ। ଗାଁ ସାରା ଲୋକ ସଭେ ଆସବ ଗୋ। ଗଅଁତା ଆଜ୍ଞା ଡାକିଛନ୍, ଗଅଁତି ଆଜ୍ଞା, ଗଅଁତା ଆଜ୍ଞା, ମୁଇଁ ବି ନି ଜାନି। ଆସବ ଦେଖ ସମସ୍ତେ। ଆଜ୍ଞା, ଗାଁ ଲୋକମାନକେ ସବକେ କହିଦେଲେ ଆଜ୍ଞା। ସବକେ କହିଲେ ତ, କି କାହାକେ ନି କହି? ଆଜ୍ଞା। ହ୍ୟାଲୋ। ସବକେ କହିଦେଲେ ଆଜ୍ଞା, ବାକି ଗାଁ ଆମର ଛେଲ୍ ମେଣ୍ଢା କୁକୁଡ଼ା ମାନକେ ଛାଡ଼ି ଦେଲେ। ଆଉ କେବେ କହିଦେଇଥିଲୁ? ହେମାନକେ ବି କହିଦେଇଥିଲୁ, ହେମାନକେ କାଇଁକି ଛାଡ଼ଲୁ? ଆପଣ ତ କହିଥିଲେ ଆଜ୍ଞା, ଯେ ଖାଲି ଗାଁ ଲୋକମାନକେ ଡାକବୁ କହିଲେ, ହେମାନଙ୍କର କଥା ନି କହି ଆର୍ ଇହାଦେ ମକେ ଗାଳି ଦଉଛନ୍, କାଏଁ ଯେ ନି କହିଲୁ, ଏମାନକେ କହିଥିତୁ। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆଜ୍ଞା, ସେ ଡକ୍ଟର ମ୍ୟାଡ଼ାମ କେ ଡାକବା କେଁ? ଡାକ, ଡାକ, ସବକେ ଡାକ, କାହାକେ ନି ଛାଡ଼। ହଁ ଆଜ୍ଞା, ଡାକିକି। ଯ, ଡାକ, ଡାକ, ଡାକ। କିଏ ଏଇଟା ଏତେ ଖରାପ ଦିଶୁଛେ ଯେ ଏଇଟା କିଏ ବୋଲୁଛେ ଏଇଟା? ଦର୍ପଣ ନାଇଁ କି? ହ୍ୟାଲୋ। ସିନ୍ଦୁର। ହଁ। ହଁ, ମୋର୍ ଗାଁ ମା, ଭାଇ ଦେଇ, ସଭେ ଆସ, ମତେ ବଡ଼ା ଖୁସି ଲାଗଲା। ହଁ, ଆସିଲେ। ନମସ୍କାର। ନମସ୍କାର। ପ୍ରଣାମ, ଭଲ ଅଛୁ? ହ୍ୟାଲୋ। ଗଏଁଠିଓ ଗଅଁତିଆ କି ଜୟ ହୋ। ଗଏଁଠିଓ ଗଅଁତିଆ କି ଜୟ ହୋ। ଆରେ ଗଏଁଠୁ, ଓଇ ଗଏଁଠୁ ଗଅଁତିଆର କଥା ବୁଝି ପାରଲେ ଖମର ମଧୁ, ନି ବୁଝିଲେ କୁଛ ପିତା, ନି ବୁଝିଲେ କୁଛ ପିତା। ଆଚ୍ଛା ହୋ, ଆମେ ଆଜି କାଏଁ ମିଟିଂ ଡାକିଛୁ ଜାନିଛ କେଁ କିଏ କିଏ? କିଏ? ମୋର୍ ଗାଁ ମା ମାନେ କିଏ ଜାନିଛ? ଜାନିଛ କିଏ କିଏ? ନି ଜାନି? ନାଇଁ ଜାନି ଆଜ୍ଞା। ଏ ବେଟା, କାଁ କରୁଛୁ ରେ? ନି ଜାନି? ଦେଖ, ଆମେ ସବୁ ବରଷ ନୂଆଖାଇ ପୁଷ୍ପୁନି କରୁଥିଲୁ ନା, ଗାଁରେ କରୁଥିଲୁ ନା, କେନ୍ତା ବଢ଼ିଆ ଏକତାଟେ ଥିଲା, ନାଇଁ କେଁ? ତ ଇ ବର୍ଷ ନୂଆଖାଇ ପୁଷ୍ପୁନି ଭଲ୍ ନି ହେଇପାରଲା, କାଏଁ ଯେ ଆମର୍ ଗାଁକେ ସେ କରୋନା ବୋଲି ଯେନ୍ ବେମାରଟା ମାଡ଼ି ଆଇଲା। ତ ସେଥିର୍ ଲାଗି ବିଚାରଟେ କର୍ମା ବୋଲିକରି ସବକେ ଡକା ହେଲା। ବୁଝିପାରଲ ପିଲେ? ବୁଝଲ ତ? ଆରେ ଇ ଗଏଁଠୁ ଗଅଁତିଆର କଥା ବୁଝି ପାରଲେ ଖମର ମଧୁ, ନି ବୁଝିଲେ କୁଛ ପିତା, ନି ବୁଝିଲେ କୁଛ ପିତା। ଆଜ୍ଞା, ଆପଣ ଏତେ ଚିନି ଲଗା ଦେଗିନି। ଆରେ, ତୁଇ କାଣା ସବୁବେଳେ ବକର ବକର ହଉଛୁ, ତୁଇ ତୋର ମତରେ ମତରେ ରହ। ହେଲା? ତ ମୁଇଁ ସବକର ମତାମତ ନେମା। ତ ତୁମେ ବାବୁ, ତୁମେ କହ, ତୁମେ କାଣା ଚାହୁଁଛ କହବା ଯେ କରୋନା କେନ୍ତା କରି କର୍ମା ଯେ? ସତ୍ କଥା କହୁଛ ଗଅଁଟିଆ ଦାଦା, ସ୍କୁଲ ବନ୍ଦ ହେଲା ଦିନୁ ସବୁ ଛୁଆ ମୁରୁଖ ହେଇଗଲେନ। କିଏ ଯାଉଛେ ଜୁଢା ଛିତେଇ ତ କିଏ ଯାଉଛେ ଆମ୍ରେ। ଆଉ ପାଠ ସାଠ ସବୁ ପାସରି ଦେଲେନ। ଆଉ ଯାହାକେ ଦେଖବ ଗଦା ଗଦା ବସିକିରି ପବଜି ଖେଲୁଛନ୍। ଆଜ୍ଞା, ଖାଲି ଫିଲ୍ମ ଦେଖୁଛୁଁ, ପୁଷ୍ପରାଜ, ଝୁକେଗା ନହିଁ ସାଲା। କରୋନା ଆସ୍ଲା ଦିନୁ ସମସ୍ତେ ପାଠ୍, କରୋନା ଆସ୍ଲା ଦିନୁ ଛୁଆମାନେ ଆଉ ପାଠ୍ ପଢ଼ାକେ ଟିକେ ମନ୍ ନି ଦେବାନ। ଜଲଦି ଜଲଦି ସ୍କୁଲ ଖୁଲତା ବେଲେ, କରୋନା ପଲାତା ବେଲେ ଛୁଆମାନେ ଟିକେ ପାଠ୍ ପଢ଼ତେ। ଆଉ ତମେ ସମସ୍ତେ ବି ଗାଁ ବାଲେ ଶୁନ, ଛୁଆମାନଙ୍କୁ ଟିକେ ଘରେ ପଢ଼ାପଢ଼ି କର। ସ୍କୁଲ ତ ବନ୍ଦ ହେଇଛେ, ଅନଲାଇନ କ୍ଲାସ ଯେନ୍ ହଉଛେ, ସେଥିରେ ବି ଟିକେ ପାଠ୍ ପୁଠା ପଢ଼ବେ, ଛୁଆମାନଙ୍କୁ ଟିକେ ଧ୍ୟାନ ଦେଇ କର। କରୋନା ଦେଖ ତ, ଆମର୍ ଇ ଦେଶକେ, ଭାରତକେ କେନୁ ଆଏଲା ଯେ କିଏ ନି ଜାନିଥେଇ, କେନୁ ଆଏଲା କାଣା ଯେ କିହେ ନି ସୁର୍ ପାଏବାର୍। ଦେଖ ତ, ଭାରତ ତ କାଣା ଆମର୍ ଗାଁ ଗହଲିକେ ବି ଉଡ଼େଇ କରି ଖାଇଦେଲାନ। ଦେଖ ତ, ଇ କରୋନା ଏତେ ସାଇନ୍ସ ଡେଭଲପ କଲାନ, ତାର୍ ପରେ ବି କିଛି ନାଇଁ କରିପାରୁଛେ ସାଇନ୍ସ। ଧିକ୍ ଇ ସାଇନ୍ସକେ ରେ ବୁଆ, ଧିକ୍ ଇ ସାଇନ୍ସକେ। ଗାଡ଼ିକେ ମୋଟର ଥି ଆସିଥିବା ପହଞ୍ଚା। ଆରେ, ଆରେ! ଏ, ତୁଇ କହ, ତୁଇ କହ। ତମେ ବିଜ୍ଞାନକେ କେନ୍ତା ଦୋଷ ଦଉଛ? ବିଜ୍ଞାନର କେନ୍ ଭୁଲ୍ ଇନ? ବିଜ୍ଞାନ ଲାଗି ତ ମନୁଷ ଆଜି ଏତେ ଦୂର ଗଲାନ। ବିଜ୍ଞାନ ଲାଗି ବଲି ତ ଆମର୍ ଦେଶ କାହିଁନୁ କାହିଁକେ ପହଞ୍ଚି ଗଲାନ। ଭାବ ତ, ଯଦି ବିଜ୍ଞାନ ଲାଗି ଇ ଫୋନଟେ ନି ଥିତା, ବେଲେ ଛୁଆମାନେ କେନ୍ତା କରି ପାଠ୍ ପଢ଼ତେ? ଏଛିନିକା ଛୁଆମାନେ ଘରେ ଆରାମସେ ବସିକରି ପାଠ୍ ପଢ଼ି ପାରୁଛନ୍। ଭାବ, ଯଦି ଇ ଫୋନଟେ ନି ଥିତା, ଆମେ କେତେ କେତେ ଦୂରେ ଆମର୍ ଛୁଆମାନେ ଥିଲେ ବି ଆମେ ତାକର୍ ସାଙ୍ଗେ ମିନିଟେକେ କଥା ହେଇପାରୁଛୁଁ। ଭାବ ତ ଟିକେ, ଇ ଫୋନ ଅଛି ବୋଲିକରି ଆମେ ଦୁନିଆ ଯାକର ଖବର ଗୁଟେ ମିନିଟକେ ପାଇପାରୁଛୁଁ। ଆଉ ତମେ ଇ ବିଜ୍ଞାନକେ ଦୋଷ ଦଉଛ? ବିଜ୍ଞାନ ତ ଆମର୍ ଦେଶର ଉନ୍ନତି କରିଛେ। ଏ ବିଜ୍ଞାନର କଥା ହେତେ କହନ, ଆମେ କାଣା ନି ଜାନୁଛୁଁ? ବୁଆ ଭୂତି ଦୋ କରି କରି ମୋବାଇଲ ଘିନି ଦଉଛେ, ଡାଟା ପ୍ୟାକ୍ ପକେଇ ଦଉଛେ, ଦେଖଲା ବେଲେ ତାର ଛୁଆ ଯେ କେନ୍ ବାଡ଼ା ଉପରେ, କେନ୍ ଆମ୍ ଗଛ ତଲେ ବନ୍ଧୁକର ଲାଗି ତ ଆଜି ଢୋ ଚୋରେର୍ ବଂଶ ଲୋପ ହେଇଗଲାନ। ଆରେ ବନ୍ଧୁକର ଲାଗି ତ ଛୁଟିଆ ଛୁଟିଆ କଥା ଭିତରେ ଦେଶ ଦେଶ ଭିତରେ ଯୁଦ୍ଧ ଲାଗୁଛନ୍, ଯାର ଦ୍ୱାରା କି କେତେ ଲୋକ ମରି ଯାଉଛନ୍। ହଁ ଯେ, ତମର କଥା ବି ମାନୁଛେଁ, ଲେକିନ୍ ତୁମେ ବିଜ୍ଞାନର ଉନ୍ନତିକେ ବି ନି ଦେଖି ପାରବାର। ଦେଖ, ଭାବ ତ, ବିଜ୍ଞାନ ଅଛେ ବୋଲିକିରି ଆମେ ଇହାଦେ ଚନ୍ଦ୍ର ନିକେ ପହଞ୍ଚି ପାରଲାନ, ମହାକାଶକେ ଯାଇ ପାରଲାନ। ତାରପରେ ଆମେ ଅଲଗା ଅଲଗା ଗ୍ରହ ବିଷୟରେ ଜାନଲା, ଅଲଗା ଅଲଗା ଗ୍ରହ ବିଷୟରେ ଜାନିକରି ସେନ କରି ରହମା, ସେ ବ୍ୟବସ୍ଥା ବି ମନୁଷ୍ୟ କରି ପାରଲାନ। ବିଜ୍ଞାନର ଉନ୍ନତି ଏତେ ଘଟି ଗଲାନ ଯେ ଆମର ଦେଶ ଦିନା ଦିନ ବୋଲେ ଇ ବିକଶିତରୁ ପୁରା ବିକାଶଶୀଳ ଦେଶ ହେଇକିରି ବନବା। ତୁମେ ଭାବ ଟିକେ। ମହାକାଶର କଥା ଫେର୍ କହେଲ। ଏ ମହାକାଶକେ ତ ଯୋଉ ଯେନ୍ ସ୍ୟାଟେଲାଇଟ ମାନେ ପଠଉଛନ୍, ତାର ତ ଯେନ୍ ବାୟୁ ପ୍ରଦୂଷଣ ହଉଛେ, ତାର ସାଙ୍ଗେ ସାଙ୍ଗେ ଫେର୍ ନାନାଦି ଯେନ୍ ଆବର୍ଜନା ମାନେ ହଉଛେ, ସେଥିର୍ ଲାଗି ପରିବେଶ ଦୂଷିତ ହଉଛେ ଯେ, ସେଟା ଫେର୍ ଦେଖଲେ କେନ ହେବା? ଏ ଭଞ୍ଜା, ହେଲିକପ୍ଟର ଥି ବୁଲଲେ ଖୁବ୍ ବଢ଼ିଆ ଲାଗୁଛେ, ଜାନିଛୁ? ଏ, ତୁଇ ବକର ବକର ନି ହବୁ, ତୁଇ କିଛି ନାଇଁ ମାରା, ଚୁପ୍ କଲେ ନି ହେତା, ହେଁ? ପଢ଼ା ଲିଖା କଥା ବସି ଉଠୁଛି ନା କି? ସମସ୍ତେ ମନ ଦେଇକିରି ଶୁନ, ବିଜ୍ଞାନ ହଉଛେ ଭଗବାନଙ୍କର ଆଶୀର୍ବାଦ ହେତା, ଆମର ଲାଗି ଗୁଟେ ବରଦାନ ଏ। ଯଦି ବିଜ୍ଞାନ ନି ଥିତା, ଆମର ଦେଶ ଆଗରୁ ହେନ୍ତା ଆମେ ହେନ୍ତା ଗୁନ୍ଥା ଭିତରେ ରହୁଥିତା। ଆମର ଦେଶ ଇହାଦେ କେତେ ଉନ୍ନତି କଲାନ, ସମସ୍ତେ ଭାବିକରି ଦେଖ ଥରେ। ବିଜ୍ଞାନ ଆସଲା ଦିନୁ ଆମେ ସମସ୍ତେ ସୁଖରେ ରହୁଛୁ। ଯେନ୍ କାମ କରବା ଲାଗି ଆମକୁ କେତେ କେତେ ଦିନ ଲାଗି ଯାଉଥିଲା, ସେଟା ଇହାଦେ 1 ମିନିଟ୍‌କେ ହେଇଯାଉଛି। ସମସ୍ତେ ଟିକେ ଚିନ୍ତା କର। ଭାବ, ଆଗରୁ ଗୁଟେ ଶାଢ଼ୀକେ, ଆମେ ମାନେ ଯେନ୍ ଶାଢ଼ୀ ପିନ୍ଧୁଛୁ, ସେ ଗୁଟେ ଶାଢ଼ୀ ବୁନବାର୍ ଲାଗି ଆଗରୁ କେତେ କେତେ ଦିନ ଲାଗୁଥିଲା, ଲେକିନ୍ ଇହାଦେ ଗୁଟେ ହଜାର ହଜାର ଶାଢ଼ୀ ମିନିଟେକେ ହେଇଯାଉଛେ। ଭାବ, ଆମର୍ ଦେଶର ଉନ୍ନତି, ଯେନ୍ ନୂଆ ନୂଆ କଳକାରଖାନା ବସୁଛେ, ସେଥିର୍ଲାଗି ଉତ୍ପାଦନ ହାର କେତେ ବଢ଼ି ବଢ଼ି ଚାଲିଛେ, ଆମର୍ ଦେଶର ବିକାଶ କେତେ ଗତିରେ ପୁରା ଚାଲୁଛେ, ସେଟା ଟିକେ ଭାବି ଦେଖ ସଭେ। ଫେର୍ ସେ କଥାକେ କହେଲ, ହେଟା ଆର୍ କାଣା କହେମି? ଆଜିକାଲି ଲୋକମାନେ ଯେନ୍ ପାଞ୍ଚ ବିଲ୍ଡିଂ, ଛଅ ବିଲ୍ଡିଂ ଘର୍ ବନଉଛନ୍, କେତେବେଲେ କାଣା ଟିକେ ହେଇଗଲା, ଚାର୍ ପାଞ୍ଚ ବିଲ୍ଡିଂ ଯାକ ସବୁ ମାଟି ମିଶି ଯାଉଛେ। ଘର୍ ତ ଯାଉଛେ ଯାଉଛେ, ଘର୍ ଭିତରେ ଯାହା ଲୋକ୍ ବାକ୍ ମାନେ ରହୁଛନ୍, ସେମାନେ ବି ମରି ଯାଉଛନ୍। ଆର୍ କାଣା କହେମି, ଯେନ୍ ଶାଢ଼ୀ ବୁନା କଥା କହୁଛ, ଏ ଶାଢ଼ୀ ବୁନବାର୍ ଲାଗି ଯେନ୍ କଳକାରଖାନା ମାନେ ବନଉଛନ୍, ସେଥି ଯେନ୍ ଦୂଷିତ ପାଏନ୍ ମାନେ ଯେନ୍ ବାହାରୁଛେ, ସେଟା ତ ଫେର୍ ସମୁଦ୍ରରେ ମିଶୁଛେ ନି? ଏ ସମୁଦ୍ରରେ ମିଶଲା ବେଲେ ତ ସମୁଦ୍ର ଜୀବ ମାନେ ଲୋପ ପାଇବାକେ ବଏଲେନ। ସେଟା ଫେର୍ ଦେଖବା ବେଲେ କାଣା ଟିକେ ହେବା? ଆରେ, ଆରେ, ଆଜିକେ ଦେଖ, ଆଜି ଆମର ଯେନ୍ ମିଟିଂଟା ବସିଛେ, କେନ୍ଥିର୍ ଲାଗି ବସିଛେ? କରୋନା କେନ୍ତା କରି କମବା ଯେ। ଭାବ, ଏଛିନା ଯେନ୍ କରୋନା କମବା ବୋଲି କହୁଛ, କେତେ ଡାକ୍ତର, କେତେ ବୈଜ୍ଞାନିକ ମାନେ କେତେ ରିସର୍ଚ୍ଚ କରୁଛନ୍, ସେଟା କେନ୍ଥିର୍ ଲାଗି ହେଇପାରୁଛେ? ଆମର ଇ ବିଜ୍ଞାନ ଉନ୍ନତି ଲାଗି ଦିନେ ଆମେ ନିଶ୍ଚୟ ସଫଲ ହେମା। ଆମର ଡାକ୍ତର ଦିଦି ବି କହେବେ, ଆମର ଇ କରୋନାର କାଣା ଉପଚାର ହେଇପାରବା, ଆମର ଡାକ୍ତର ଦିଦି ହିଁ ଦିନେକା ଆମର ସାଇନ୍ସ ଦ୍ୱାରା ହିଁ ଆମର ଇ କରୋନାର ଇଲାଜ ହେଇପାରବା। ବିଜ୍ଞାନକେ ଏତେ ଦୋଷ ଦେବାଟା ବନ୍ଦ କରିଦିଅ, କାରଣ ବିଜ୍ଞାନ ନାଇଁ ଥିଲେ ଆମର ମେଡିକାଲ ସାଇନ୍ସ ଏତେ ଆଗକେ ଯାଇ ନାଇଁ ପାରିଥିତା। ତ ମେଡିକାଲ ସାଇନ୍ସ ଆଗକେ ଯାଇ ନାଇଁ ପାରିଲେ କରୋନାର ଉପଚାର ହେଇ ନାଇଁ ପାରିଥିତା। ମତେ ତ ଇଞ୍ଜେକ୍ସନକେ ଡର ଲାଗୁଛି ଦିଦି। ଇଞ୍ଜେକ୍ସନକେ ଡର ଲାଗ୍ସି ବୋଲେ ବାବୁ, ତୋର୍ ଲାଗି ଡକ୍ଟର ମାନେ ବଟିକା ବନାବେ, ପେନ୍ ସାଙ୍ଗେ ବଟିକା ଗିଲବୁ। ନାଇଁ, ମତେ ସିରପ ବଢ଼ିଆ ଲାଗ୍ସି, ସିରପ। ସିରପ ଭଲ୍ ଲାଗ୍ସି ବେଲେ ତୋର୍ ଲାଗି ସ୍ପେଶାଲ ସିରପ ବନି କରି ଆଏବା, ଗୋଟ ଗୋଟ ପିଇଦେବୁ। ହ୍ୟାଲୋ, ପିଲେ, ଆଜି ତ ବୁଝଲ ସଭେ? ହେଁ, ବୁଝଲ କି ନି? ବୁଝିପାରିଲ ତ? ହେଁ, କେନ୍ତା କେନ୍ତା ସଚେତନ ରହମା ଚାଲ ତ? ମୋର୍ କଥାଟେ ମାନବ। ହେଁ, ପଦେ ନ କହେମି, ବେଶୀ ନି କହେ, ଇଥିରୁ ତୁମେ ଯାହା ଶିଖଲ ପଦେ ନ କହେ। ଆମେ ଯେନ୍ ପଢୁଛୁ, ବିଜ୍ଞାନ ଉନ୍ନତି କରୁଛେ କି ବିଜ୍ଞାନ ଉନ୍ନତି ନି କରବାର୍ କି ବିଜ୍ଞାନ ବୁଡ଼ୁଛେ, ସେଥିର୍ ପଛେ ବିଜ୍ଞାନର କେଁ ହାତ ଗୋଡ଼? ବିଜ୍ଞାନର କେଁ ହାତ ଗୋଡ଼ ଅଛେ ଭେଲ୍? ଆର୍ ମନୁଷ୍ ଯେନ୍ ଆଡ଼େ ନେବା, ବିଜ୍ଞାନ ସିଆଡ଼େ ଯିବା। ପଦେ ନ କହେମି, ଶୁନ। ଆର୍ ମନୁଷ୍ ଯେନ୍ ଆଡ଼େ ନେବା ବିଜ୍ଞାନକେ, ଦୁନିଆ ସିଆଡ଼େ ଯିବା। ଆର୍ ମନୁଷ୍ ଯେନ୍ ଆଡ଼େ ନେବା ବିଜ୍ଞାନକେ, ଦୁନିଆ ସିଆଡ଼େ ଯିବା। ଆର୍ ଭଲ୍ ବାଟେ ନେଲେ ଦୁନିଆର ଉନ୍ନତି, ଆର୍ ଖରାପ ବାଟେ ଦୁନିଆ ନାଶ ହେବା। କାଁ ବୋଇଲ? ଆରେ, ଏ ଗଏଠୁ ମତିଆର କଥା ବୁଝି ପାରଲେ ଖଣ୍ଡ ମଧୁ, ନି ବୁଝିଲେ କୁଛ ପିତା, ନି ବୁଝିଲେ କୁଛ ପିତା, ନି ବୁଝିଲେ କୁଛ ପିତା। ଆଚ୍ଛା, ଠିକ୍ ଅଛି, ହେଲା। ଚାଲ, ନିଜେ ନିଜେ ଘରକେ ନିଜେ ଯାଅ। ଆଉ ଶୁନ, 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 ଆଉ ଗୁଟେ କଥା ଶୁନ, ଆଉ ଗୁଟେ କଥା। ତୁମେ ସମସ୍ତେ ମାସ୍କ ପିନ୍ଧ, ଦୁରିଆ ଦୁରିଆ ରହ, କିଏ କାହା ଛିଏଁ ଟୁଏଁ ନାଇଁ, ପୂଜା ପରବ କିଛି ନି କର, ହୁଦା ହୁଦି, ଗଦା ଗଦି ସବୁ ନାଇଁ, କେନ୍ସି ନ ମିଟିଂ ଫିଟିଂ ବି ନାଇଁ, ପୁରା ଦୁରିଆ ଦୁରିଆ ରହବ, 5-5 ହାତ ଦୁରିଆ, ପାସ୍କେ ଯିଆ ଯୁଇ ନାଇଁ, ସଭେ ମାସ୍କ ପିନ୍ଧବ, ସାନିଟାଇଜର ବ୍ୟବହାର କରବ, ବୁଝିପାରିଲ? ଇଟା ଘଣ୍ଟିଆ ଅର୍ଡର ହେ, ଅର୍ଡର, ବୁଝିପାରିଲ? ଆରେ, ଏ ଗଏଠୁ ମତିଆର କଥା ବୁଝି ପାରଲେ ଖଣ୍ଡ ମଧୁ, ନି ବୁଝିଲେ କୁଛ ପିତା, ନି ବୁଝିଲେ କୁଛ ପିତା, ନି ବୁଝିଲେ କୁଛ ପିତା। ଏଥିରେ ନାଚ ଗୋଟେ ନୃତ୍ୟ ପରିବେଷଣ କରିବେ। ତାହେଲେ ଆସନ୍ତୁ ଦେଖିବା। ଧନ୍ୟବାଦ।